ଜାନିଛୁ ବୁଢ଼ା, ମ୍ୟାନମାର ରାଜି କେନ୍ତା, ଖାତରା ମାମଲା ନି କହୁନା। हे भगवान, तेरी लीला अपरंपार है। କହୁନା ପୁରା। ସୁନ୍ଦରୀ ବେଲେ ସୁନ୍ଦରୀଟା ନା ବେଡ଼ା। ପଟାଲୁ କେନ୍ତା ଗା? ପଟାଲୁ ବୋଲସୁ, ମୁଇଁ ତ ତାକେ ଯିବାର ନମ୍ବର କିନା ବୋଲଛେ, ପଛେ କାଁ ଜାଣିଛୁ? ତୁଇ ମୋକେ ପଟାବୁ କେ, ତୋ ନିଜେ ଦେଖିନୁ କେନ୍ତା ଦିଶେ, ମୁଇଁ କେନ୍ତା ଦିଶେ ବେଲା ମୋକେ ଠକି ଦେଲା ଗା। ତୋର ଦାଢ଼ି ତ ଗା ବୋକା ପରା ହେଇଛେ ଗା। ସତ୍ କହିଲୁ ବୁଢ଼ା, ହେଟା ସୁନ୍ଦର ହିରବା। ହଏ। ନାଇଁ ହେଲେ କିଏ ଆସେ ମନା କଲା? ଜିତିଥିଲି ବୁଢ଼ା ମାମୁଁ ଘର ଗା। ସତେ କେଁ? ହଏ। କାଣା କଥା ଗପୁଛ ରେ? କେଁ ସେ କର୍ମା ଗା? ଚାଲ, କେନ୍ କେନ୍ ଆଡ଼େ ବୁଲି ଯିମା। ଚାଲ। ହେନ୍ତା କଥା କହୁଛ କେଁ? ମୁଇଁ ତ ହଏ ଦେ। ଦେଇକି ସେ ଆମ୍ ଗୋଟେ ବୁଢ଼ା, ବୁଢ଼ା ହାତ ମାଥେ ଖାତରା ଆମ ସେ ଏଡ଼େ ଏଡ଼େ ଆମ ନା। ହେ। ହଏ ଗା, ମତେ ବୁଢ଼ା ଗୋଟେ ଝିଟା ନା ଗା। ଜଗି ଦିନ ସବୁବେଲେ। ଏ ବୁଢ଼ାକେ ତ ମୁଇଁ ଚୁଟକି ନା ଉଡ଼େଇ ଦେବି। शाबाश बेटा। ଉଡ଼େଇ ଦେବି, ଚାଲ। ସତେ ଦେଓ? ହଁ। ହେ। ହେନ୍ତା ଡର ନି ନା, ଚାଲ ଗା, ଚାଲ। ଟିକେ ଦୂର ଧରି ଆନୁ ନା ରେ, ଦିଶବାର ନି ଆନ ଗଛ, ଧରଲୁ ବେଲେ ଜାନିତ ନା। ନାଇଁ ଠକେ ରେ ବେଡ଼ା, ମୁଇଁ ଠକସି କିଙ୍ଗା, ମୋର କଥା ପୁରା ସତ୍ କଥା ନା ରେ। ଦେଖି ଜାନଲେ ଦେଖି ଯେ ବସି ନା ମୁଇଁ। ଧରଲେ ସୁନ ଜାନବୁ ରେ। ଧରଲେ ତ ମାନେ ମାରବ ହେଲା, ତମକୁ ଖୁଆଲେ ଧାରା ମୁଇଁ। ହଁ। ଛି, ଛି, ଛି ରେ ପିଲାମାନେ, ଆଜକାଲି ଭୁରକୁଟି ଆମ ଜମାନା ଏନ୍ତା ନି ହଉଥି, ଛି। शाबाश बेटा। ଛି ରେ ପିଲାମାନେ, ସାନ୍ଟା ବେଲେ ବି ଦେଖ ନେ, ଏତ୍କି କଲିଯୁଗ୍, ଆମର ଏନ୍ତା ନି ହଉଥି, ଛି। କିନା ଦେଖ, ବୁଢ଼ା ଚିତ୍କାର କଲେ କହୁଛେ ମାନେ। बहुत बढ़िया। कितने शानदार विचार रखते हैं। ବୁଢ଼ା ଅଛେ ଦେ, ବୁଢ଼ା ଅଛେ ଦେ, ଦେଖ ସି ହେ। ଇ ବୁଢ଼ା ଦେଖ ନୁ, ବୁଢ଼ା କେନେ ଯୋତା ହେଲା। ହଁ। ବୁଢ଼ା କେନେ ଗଲେ ଯେ ମୁଇଁ ନି ପାରି ଏନ୍ତି। ଏନ୍ତି ଭିଡ଼ି ବୁଢ଼ା ଏଇଟା, ନାଇଁ ଛାନେ ଗୁଟେ ବି କେନ୍ତା ଜାଣିଛ? ପୁରା ପଇସା ଦେବୁ କେନେ ଯୋ ବୁଢ଼ା। ଓଏ। ପେଟ୍ କୁ ଦୁଖ ଲାଗୁଛେ, ଝାଡ଼ା ଜେସେ। ପିଲାମନ ତ ନି କଥା, ମୁଇଁ ଝାଡ଼ା ଯିସି ତା। No, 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 no. ପିଲାମନ ତ ନି କଥା ବୁଆ, ଡରଲି ଝାଡ଼ା ଯି କରି ତା। ପିଲାମନେ ହେଲେ। ଏତେ ହେଲା ଗା, ବୁଢ଼ା ଗଲା ନା କେନ୍ତି? ଦେଖ ନୁ। ଦେଖ ତୋର ଦେଖ। ବୁଢ଼ା ଗଲା ନା ରେ, ଚାଲ ଯିମା। हे भगवान, तेरी लीला अपरंपार है। ଗଲା ନା ତ? ହଁ। ଦେଖିଲୁ ତ ଭଲ କରି? ହଏ। ଚାଲ ତା ଯିମୁ ଆଗା। ଏ ଦେଖ ରେ, କେତେ ଆମ୍ ଅଛେ ରେ। ଚକ୍, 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 ଚକ୍। ଚକ୍ ସି। ଇଏ ତ ବସିନା, ଆର୍ କେତେ ଯିବି ତା? ପିଲାମାନେ ଆମ୍ ଖେଇବେ ବୁଆ, ଚୋରେଇ କରି ଖେଇଦେବେ। सब क्या देखना पड़ रहा है? No, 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 no. ହେ ବାବା, ଇଟା ବଲେ ସେ ପାଖେ ପେନ୍ ଥିଲା ବୋଲି କରି। ଯେ ସିତା ନା ମୋର୍ ଆମକେ ପିଲାନ ଖେଇଦେବେ, ପିଲାନ ବୁଡ଼େଇ ଦେବେ। बेटा, बहुत बढ़िया। No, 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 no. ଦେଖ ରେ ବୁଢ଼ା ଆସି, ପଛେ ମୋର୍ ଜୀବନ ଗଲା ନା, କଛୁ ମାରିଦା ବୁଢ଼ା, ଖବରି ଗାଁ ବାଟେ। ଆମେ ଅଛୁ, ଏକା ଡରଛୁ, ଦେଖୁଛୁ। शाबाश बेटा। ଦେଖୁ ତ, ନି ହେଲେ ବୁଢ଼ା ମୋକେ ମରା ମାନେ ସେ ଆର୍ କେଁ। ହେଇ! ଯଦି ମୋର୍ ସାଙ୍ଗେ କାଣା ହେଇଛେ, ପାର୍ଟ 1 ଦେଖବ, ଚାଲ ପାର୍ଟ 2 ବନା ଯାଉଛେ, ଦେଖବ। ଆମର ଇ ଚ୍ୟାନେଲ୍ କେ ଲାଇକ୍ ଆର୍ ସବସ୍କ୍ରାଇବ୍ କରବ, କୁନା ଫନି ଭିଡ଼ିଓ ଦେଖବ।